ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଉ ଇଟା ହଉଥିଲା ଦୁଇପହରର ଟାଇମ୍। ଆଉ ମହାରାଜ ଇଟା ଭିଡିଓ କରୁଛନ୍ ଆଉ କୃଷ୍ଣାକେ ମା ଶୁଅଉଥିଲେ, ବାକି ସେ ନାଇଁ ଶୋଉଥି। ତାପରେ ଇଟା ଟିକେ ରାତିର୍ ଟାଇମ୍ ଦେଖୁନ୍, 8, 8:30 ହେନ୍ତା କିଛି ହେଇଥିବା। ତ ଇଟା ଗୁଟେ ଦିଦିମାନେ ଆସିଛନ୍ ବୁଲବାର୍ ଲାଗି। ଆଉ ମୁଇଁ କାଣା କହେମି ତ ନାଇଁ ଜାନି, ବାକି ଦିଦି କହିଦଉଛେଁ। ତ ଇ ଦିଦିମାନେ ଆମର୍ ଭିଡିଓ ଦେଖସନ୍, ତ ସେଥିର୍ଲାଗି ସେମାନେ ଆସିଥିଲେ ଆମର୍ ସାଙ୍ଗେ ଭେଟ୍ ହେବାର୍ ଲାଗି, କୃଷ୍ଣା ସାଙ୍ଗେ ଭେଟ୍ ହେବାର୍ ଲାଗି। ଆଉ ଏମାନେ କଲାପେନ୍ ରହାନ୍। ତ ସେ ମୋର୍ ନାଁ ବି ନେବ କହିଥିଲେ, ହେଲେ ମୁଇଁ କହିଲି କି ମୁଇଁ କେତେ ଦିନେ, ଦେଖ, ଭିଡିଓଟା ସବୁଦିନଟା ସବୁଦିନେ ବି ନାଇଁ ଯାଏ, ଦିନେ ଦି ଦିନ ଛାଡ଼ିକିରି ବି ମୁଇଁ ଦେସି। ତ ମୁଇଁ ବୋଇଲି କି ପାସରି ପୁସରା ଭେଲ୍ ଦେମି ବୋଲିକରି, ଆଉ ହେଥିର୍ଲାଗି ମୁଇଁ ଇଟା ତାକର୍ ଗାଁର ନାଁ ଦେଇ ଦଉଛେଁ, କଲାପେନ୍। କଲାପେନ୍ଟା କିନି ମୋର୍ ଶାଶୁ ମାର ତାକର୍ ବହେନ୍ କି ନାଇଁ, ନାନୀକେ ଦେଇଛନ୍ ସେନ୍କେ। ତ ସେ ଖରାପ୍ ହେଇଗଲେନ, ହେଥିର୍ଲାଗି ୟାଦ୍ ଅଛି କଲାପେନ୍ ବୋଲିକରି। ବରହାଗୁଡ଼ା ପାଖେ, ମୋର୍ ଶାଶ୍ ଘରର୍ ମା ଘରର୍ ପାଖର୍ ଗାଁର। ତ ବସ୍ ଆଇଲେ ବୁଲବାର୍ ଲାଗି, ବହୁତ ଖୁସି ଲାଗଲା। ଆମେ କେତେ ବଢ଼ିଆ କଥାବାର୍ତ୍ତା ହେଲୁ, ଏକା 5 ମିନିଟ୍ରେ ପଲେଇ ଗଲେ। ତାର୍ ପରେ ଇଟା ଦେଖୁନ୍, ଇଟା ହଉଛି ସକାଲର୍ ଟାଇମ୍, ଆର ଦିନର୍। ସକାଲୁ ସକାଲୁ ଉଠିକରି ଇଟା ମୁଇଁ ପହେଲା କାମ୍ କରୁଛେଁ ମଶାରୀ ଅଲଗାବାରଟା। ବହୁତ ହତରା ଲାଗ୍ସି ମତେ ଇ କାମଟା। ଯେତେବେଲେ ବି ମୁଇଁ ସକାଲୁ ଉଠ୍ସି କିନି, ମଶାରୀ ଏନ୍ତା ଖାପି ହେଇଥିବାରଟା ଦେଖ୍ସି, ମତେ ଖାଲି ଲାଗୁଥିସି କେତେବେଲେ ଅଲଗାତି କହିକିରି। ଆଉ ଆଏଜ୍ କା କିନି ମୋର୍ ମନ୍ ବିଲକୁଲ ବି ଭଲ୍ ନାଇଁ ଥି, ଭିଡିଓ ଦେବାର୍ କେ ବି ଇଚ୍ଛା ନାଇଁ ହଉଥି। ଆଉ କାଏଁଥିର୍ ଲାଗି ଯେ ହେଟା ବି ବତେଇ ଦଉଛେଁ। ମୋର୍ ମା ନିକେ ଆଏଜ୍ କା ପଲାଲା। ଆଉ ତାର୍ ଆଏଜ୍ ଯିବାର୍ 8 ଦିନ୍ 9 ଦିନ୍ ହେଇଗଲା, ଆଏବାର୍ ମାନେ ଯିବାର୍ ନାଇଁ, ଆଏବାର୍ଟା। ତ ବହୁତ ଖରାପ୍ ଲାଗ୍ସି ଆସିକିରି ପଲେଇ ଗଲେ। ତ ହେଇଟା ମୋର୍ ମନ୍ ଆଏଜ୍ ବିଲକୁଲ ଭଲ୍ ନାଇଁ ଥି, ଲେକିନ୍ ଇ ଭିଡିଓଟା ବହୁତ ଲେଟ୍ ହେଇଯିବା, ହେଥିର୍ ଲାଗି ଦେଇ ଦଉଛେଁ। ଆଉ ହଁ, ମୋର୍ ମା'କେ ମୁଇଁ ପହେଲାରୁ କହୁଥିଲି କି ତୁଇ ଇନ୍କେ ନି ଆ ମା, ତୁଇ କିନି ହେ ସମ୍ବଲପୁର ନ ଡାଇରେକ୍ଟ ପଲାବୁ କହିକିରି। ବାକି ସେ ଛୁଆ ଲାଗି ନାଇଁ କେଁ, କ୍ରିଷ୍ଣା ଲାଗି ସେ ରହି ନାଇଁ ପାରଲା, ନାଇଁ ଯିବି, 8 ଦିନ୍ ରହେବି ଆଉ ଯିବି ବଏଲା। ମୁଇଁ ଜାନିଥିଲି ମତେ ଏନ୍ତା ଲାଗ୍ବା କହିକିରି, ହେଥିର୍ ଲାଗି ମୁଇଁ କିନି କାଟୁଥିଲି କି ଏମାନେ ଆ ବୋଲି। ଲେକିନ୍ କାଁ କରବ, ଖରାପ୍ ତ ଲାଗ୍ବା, ତା ବୋଲି ମା ବାପାକେ ଆଉ ନାଇଁ ଆ ବୋଲି କହିହେବା କେଁ? ତ ସେମାନେ ଆସ୍ଲେ, ମୋର୍ ମା ଆସ୍ଲା, ରହେଲା ବହୁତ ଦିନ୍ଟେ, ବହୁତ ଦିନ୍ କହେମି ହେଟା, ସୋଚ୍ ବେଲ୍କେ ମୋର୍ ମା କେଭେ ଏନ୍ତା ଆସିକିରି ନାଇଁ ରହେ। ଯେନ୍ତା ମାସେ, ମୁଇଁ ଏଖେନ୍ ଯେନ୍ତା ନିନି ହେଲା ବେଲ୍କେ ମାସେ ରହିଥିଲା, ଏନ୍ତା ଇଟା 8 ଦିନ୍ ରହେଲା, ଆଉ ନାଇଁ ତ କିନି ଦିନେ ଦି ଦିନ୍ନୁ ପଲେଇ ଯାଏସନ୍। ତ ଇଟା ଫିର୍ ଭି ମୁଇଁ ଭିଡିଓଟା ଏଡିଟିଂ କରିକିରି ଇଟା ଦେଇ ଦଉଛେଁ, ଲେଟ୍ରେ ମିଲିଯିବା ନାଇଁ ତ ଆପଣମାନଙ୍କୁ, ହେଥିର୍ ଲାଗି। ତ ଦେଖୁନ୍, ଇଟା ସକାଲୁ ଉଠିକିରି ମଶାରୀ ମଶରା ଅଲଗେଇ କରି ତାପରେ ଇଟା ମୁଇଁ କାମ୍ କବାର୍ କରୁଛେଁ ସକାଲର୍। ଆଉ ମା ଅଛି ବୋଲିକିରି ମତେ ହେତ୍କି କିଛି ବି ନାଇଁ ଲାଗବାର୍। ତାପନେ କେତେବେଲେ ବଣ୍ଢେଇ ନଉଛେ, କେତେବେଲେ ମାଞ୍ଜି ନଉଛେ, କେତେବେଲେ କାଣା କରିଦଉଛେ। ଇହାଦେ ଦେଖୁନ୍, ତାପନେ ଅଟା ବହରିକିରି ଚିଟକୁଛେ, ଆଉ ମାକେ କହୁଛେଁ ମୁଇଁ, ସକାଲେ ଆଉ ସଞ୍ଝେ ରୁଟି ଖାଏବୁ, ବିଲକୁଲ ବି ଭାତ୍ ନାଇଁ ଖାଏବୁ, ଦୁଇପହରେ ବି ପାରୁଛୁ ବୋଲେ ରୁଟି ଖାଏବୁ ବୋଲି। ଆଉ ମାର ସୁଗର ବି ଟେଷ୍ଟ କରାହେଲା ଆଉ ଥରେ, ତ ଇହାଦେ 124 ବାହାରିଛେ ବିନ୍ ଖାଏ। ଆଉ ଖାଇକିରି କେତେ ହେବାଟା କହି ନାଇଁ ହୁଏ, ବାକି ସେ କହିଥିଲେ କି ଆଉ ଥରେ ଆନବ ବୋଲି। ହେଲେ ମୋର୍ ମାକେ ମୁଇଁ କହେଲି କି ସେନ୍କେ ଯିବୁ ବେଲେ ଆରାମସେ ଗୁଟେ ଭଲ୍ ଡକ୍ଟରକେ ଚେକ୍ କରାବୁ। ଏକାଥରେ ଇଟା ଭଏସ୍ ଓଭରଟେ ଦେମି ବୋଲଛେଁ ଯେ ଇଟା ହାଇ ଆସିଯାଉଛେ ଯେ ନାଇଁ କହନ। ଇଟା ଦୁଇପହର ଟାଇମ୍ ହଉଥିଲା, ଇଟା ଶୁଇବାର ଟାଇମ୍ରେ ମୁଇଁ ଇଟା ଭଏସ୍ ଓଭର ଦଉଛେଁ, ତ ହେଥିଲାଗି ଭାର୍ ଭାର୍ ହାଇ ଏ, ତ ହେଥିଲାଗି କାଟବାର୍କେ ପଡୁଛେ। ତ ଦେଖୁନ୍, ସକାଲୁ ଇଟା ବନ୍ଧା ଚତରା କରିଦେଲି, ଆଉ ଲେଟ୍ରେ ଟିକେ ଉଠଲି। କ୍ରିଷ୍ଣାର ଦେହେ ବି ଟିକେ ଭଲ୍ ନାଇଁନ। ଚୁର୍ନା ହେଇଛି। ଆଉ ମତେ ଜଣେ ପଚରଉଥିଲେ, ଦିଦି, ଚୁର୍ନା ବେଲେ କାଣା କହିକିରି। ଚୁର୍ନା ବେଲେ କିନି, କାଣା ବତାମି ଆଉ? ଚୁର୍ନା ହେଲେ ଟିକେ ଟିକେ ଜର୍ ଧରସି, ଟିକେ ଟିକେ ତପୁଥିସି ଦେହେଟା, ଯେନ୍ଟା କି ମେଡିସିନ୍ ଖାଇଲେ ବି ନାଇଁ ଛାଡ଼େ। ଚୁର୍ନା ଝରେଇ ଫୁକେଇ କାଁ କାଣା ହେନ୍ତା କହେସନ୍ ବି, ବାକି ଚୁର୍ନାର ବି ଗୁଟେ ମେଡିସିନ୍ ମିଲସି, ତ ସେଟା ଦେଲେ ଏକା ଛାଡ଼ସି। ଆଉ ଝରା ଫୁକାର କଥା କହେମି ବେଲେ ଫେର୍ ଅଧା ଲୋକ୍ କହେବେ କି ନାଇଁ, ଅନ୍ଧବିଶ୍ୱାସ କଥା କହୁଛ କହିକିରି, ତ ହେଥିଲାଗି ନାଇଁ କହେବାର୍। ମେଡିସିନ୍ ମିଲସି ଚୁର୍ନାର, ଯେନ୍ଟା ଆପଣମାନେ ମେଡିକାଲରୁ ଆନିକିରି ଦେଇପାରବେ। ମୁଇଁ ବି ଡକ୍ଟରକେ ପଚରିକିରି ଦେସି, 7 ଦିନେ ଘାଏ ଲେଖା। ତ ହେଇଟା ଚୁର୍ନା କହେସନ୍, ଚୁର୍ନା ଗଜରି ହେନ୍ତା କାଁ କାଁଟା କହେସନ୍। ତ ଦେଖୁନ୍, ଏଇଟା ମୁଇଁ ବନ୍ଧେଇ ଚତରେଇ ସାରଲି। ତାପରେ ମୋର୍ ମଞ୍ଜା ଧୁଆ ବାକି ଅଛି, ମୋର୍ ମା ଅଟା ଚିଟକୁଛେ, ତାପରେ ମାଞ୍ଜି ଧୁଇକିରି ଆମେ ଅଟା କହେସିଁ, ରୁଟି ବନାମୁ। 12 ମିନିଟ୍ର ଭିଡିଓରେ ଇଟା ମୁଇଁ 20 ଥର କେତେ ହାଇ ନେଇଥିମି ନ, ମତେ ଯାହା ଲାଗୁଛେ। ତ ଭାର୍ ଭାର୍ ହେଇଯାଉଛେ ଇଟା, ଟାଇମ୍ ହେଇଗଲାନ ଶୁଇବାର, ଆଉ ଶୁଇବାର ଟାଇମ୍ରେ ମୁଇଁ କରୁଛେଁ ମୋର୍ କବାର୍। ତ ବାସ୍ ଇଟା ଥିଲା, ଆଉ କାଣା କହେମି, ରନ୍ଧା ବଢ଼ା ସବୁ ଫିର୍ ବାକି ଟାଇମ୍ରେ କରାହେବା। ଖୁରି ଗିନା ମଜା ନି ହୁଏ, ରାତିକା ଭାବସିଁ ଖୁରି ଗିନା ମାଜମି, ହେଲେ କାଁ କରବ, ଅଧାତିଆ ଖାଇଥିସୁଁ କିନି ବେଲେ ଇଚ୍ଛା ନାଇଁ ହୁଏ, କାଁଜେ ବେଲେ ଆରେ ଦିନେ ଫେର୍ ତ ମାଜବାର୍କେ ହିଁ ପଡ଼ବା, ଖଣ୍ଡେ ହଉ ଦୁଇ ଖଣ୍ଡ ହଉ, ତ ହେଥିଲାଗି ମୁଇଁ ଏକେସାର୍ ମାଜସିଁ। ଇଟା ଦେଖୁନ୍, ଖୁରି ଗିନା ମାଜି ସାରବି, ତାପରେ ଗଧା ବଢ଼ା କରବି, ତାପରେ ମୋର୍ ବାକି କାମ୍ କରମି। ତ ବାସ୍ ଇଟା। ଆଉ ସୁରତର ଭିଡିଓରେ ମତେ ବହୁତ ଲୋକ୍ କହେଲେ, ହଁ ଦିଦି, ତମେ ସହିଥି ଗଜିଅ, ଗେଜି ଆଉ ମୁରୁଖ ବୋଲିକରି। କାଁ କର୍ମା ଆଏଁ ତ ସେଟା ମୁଇଁ ଆଉ ଥରେ ଗେଜି ହେଲି, ମୁରୁଖ ହେଲି, ବାକି ଦୁବାରା ଇ ସବୁ ଜିନିଷ୍ ନାଇଁ ହୁଏ। ଥରେ ଜାନବାର୍କେ ଥିସି ସବୁ ଜିନିଷ୍ଟା, ଆଉ ହେଥିଲାଗି ବୋଧେ ଇଟା ହେଲା। ଆଉ ମୁଇଁ ସବୁ ଜିନିଷ୍ଟା ଲୋକକୁ ପଚରାବାର୍କେ ଚାହେଁସି। ମତେ ସବୁବେଲେ ମହାରାଜ କହେସନ୍, "କୋ ଇଟା ପଚରାଲେ ତୁମକୁ କାଁ ବଲବେ ଲୋକ୍, ଗେଜି ବଲବେ" ବଲସନ୍। ବାକି ମତେ କାଣା ଲାଗ୍ସି ନା, ବିନ୍ ପଚରାଏ ଯେନ୍ ଗେଜି ଥିବ, ପଚରେଇକରି ଭଲେ ହିଁ ସେମାନେ ଗେଜି କହୁନ୍, ମୁରୁଖ କହୁନ୍, ବାକି ତୁମେ ଜାନି ତ ପାରବ ନା। ତ ହେଇଟା ମୋର୍ ସୋଚ୍ ଥିସି, ମୁଇଁ ବିନ୍ ପଚରାଏ ଯେନ୍ ଗେଜି ହେଇକରି ଥିମି, ମାନେ ପଚରେଇକରି ମୁଇଁ କାଁଜେ ସେ ଜିନିଷ୍କେ ନାଇଁ ଜାନ୍ମି କହିକରି। ତ ହେନ୍ତା ଆଉ ଲୋକ୍ ଭାବସନ୍ କି ନାଇଁ, ଆମେ ସବୁ ଜାନୁଛୁଁ, ଆଉ ସେମାନେ କିନି ଲାଜେ ବି ନାଇଁ ପଚରାନ୍, ଯେନ୍ଟା କି ସେମାନେ ସେ ବିଷୟ ଥି ଆଉ ଜାନି ବି ନାଇଁ ପାରନ୍। ତ ହେଟା ହେନ୍ତାଟା ମୋର୍ ଦ୍ୱାରା ନାଇଁ ହୁଏ। ମୁଇଁ ଯେନ୍ ଜିନିଷ୍ଟା ନାଇଁ ଜାନେ, ମୁଇଁ ସେଟା ପଚରାସି, ଆଉ ମୁଇଁ ସେଟା ଜାନବାର୍କେ ଚେଷ୍ଟା ବି କରସି। ତ ଇନ କ୍ରିଷ୍ଣାର ବୋଟଲ୍ ମାନେ ମୁଇଁ ସଫା କରୁଥିଲି, ଆଉ ଇଟା ମୁଇଁ ଗାଧି ବୁଡ଼ି ସାରିକିରି ଇଟା କର୍ଲା କାଟୁଛେଁ ଭାଜବାର୍ ଲାଗି। ମା ଆଉ ଯାଇଥିଲେ ଇ ଟାଇମ୍ରେ ହସ୍ପିଟାଲ। ଆଉ ନିନିର ବୋଟଲ୍ ମାନେ ମୁଇଁ ଇଥିର୍ଲାଗି ସଫା କରୁଛେଁ ଯେ କିନି ଇହାଦେ ଯେନ୍ତା 6 ମନ୍ଥ କମ୍ପ୍ଲିଟ୍ ହେବା, ତାପରେ ସେ ଟିକେ ଟିକେ ପାଏନ୍ ପିଇବା। ତ ମୁଇଁ ଭାବଲି କି ବୋଟଲ୍ ମାନେ ସଫା କରିଦେସି ଯେ ସେ ବୋଟଲ୍ରେ ତାହାକେ ପାଏନ୍ ଦେମି ବୋଲିକରି। ଆଉ ସେଟା କିନି ଗୁଟେ ଲିକ୍ୱିଡ଼ ଥିସି ସଫା କରବାର୍ ଲାଗି ମିମିର, ଆଉ ହେଇଥିରେ ଏକା ମୁଇଁ ସଫା କରୁଛେଁ। ଆଉ ଗୁଟେ କଥା କହେମି, ଆପଣମାନଙ୍କୁ ଯାହା ସବୁ ବି ଦରକାର ଥିବା ମୋର୍ ହିନ୍ଦୀ ଭିଡିଓରେ ମୁଇଁ ଦେମି। ଆଜକା ଦେମି ଦେମି ତ ବହୁତ ଦିନ କହୁଛେଁ, ବାକି ଆଜକା ମୁଇଁ ଭିଡିଓ ବନେଇଛେଁ ପୁରା କି ମୁଇଁ କେନ୍ତା କନସିଭ୍ କଲି, ମୋର୍ କାଏଁ ପ୍ରୋବ୍ଲେମ୍ ଥିଲା ଯେ ଡକ୍ଟର ମତେ କାଣା କହିଥିଲେ, ମାନେ ଇ ସବୁ କିଛିର ଭିଡିଓ ଗୁଟେ ବନେଇଛେଁ। ହେଲା, ମୋର୍ କେତେ ବର୍ଷ ପରେ ନିନି ହେଲା, ଆଉ ମୋର୍ ମାନେ କାଣା କହେମି, ଆଉ ମୁଇଁ କେତେ ଠାନ୍ ଦେଖେଇଥିଲି, କେତେ ନିରାଶ ହେଇଥିଲି, ସେ ସବୁର ଗୁଟେ ଷ୍ଟୋରି ବାଗିରଟେ କରିଛେଁ। ଆଉ ମୁଇଁ ନାଇଁ ଜାନି ଆଜ୍ ବେଲ ତକ୍ ଛାଡ଼ି ପାରମି କି ନାଇଁ ପାରେ ଯେ, ବାକି ଆପଣମାନେ ଫିର୍ ବି କିନି ମୋର୍ ସେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ତନୁଜା ଭିଲେଜ୍ ବ୍ଲଗ୍ କହିକିରି। ସେନ ଆପଣମାନଙ୍କୁ ଏନ୍ତା ସବୁ ଭିଡିଓ ଦେଖବାର୍କେ ମିଲବା, ସେଟା ବି ଖାଣ୍ଟି ସମ୍ବଲପୁରୀରେ। ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କେହି ବି ମୋର୍ ଚ୍ୟାନେଲ୍ରେ ନୂଆ ଥିବେ ବେଲେ ବି ଆପଣମାନେ ସେଟାକେ ସବସ୍କ୍ରାଇବ୍ କରିଦେବେ। ପ୍ରାୟତଃ ପୁରୁଣା ସବସ୍କ୍ରାଇବର୍ ଅଛନ୍, ମୁଇଁ ଜାନିଛେଁ, ବାକି ନୂଆ ବି ଅଛନ୍ ଯେନ୍ଟା କି ମୋର୍ ହିନ୍ଦୀ ଚ୍ୟାନେଲ୍ ନାଇଁ ଜାନି, ତ ଆପଣମାନେ ସେନ୍କେ ଯିବେ, ତନୁଜା ଭିଲେଜ୍ ବ୍ଲଗ୍ କହିକିରି ଅଛେ, ସେନୁ ସର୍ଚ୍ଚ କରିକିରି ଆପଣମାନେ ସବସ୍କ୍ରାଇବ୍ଟେ ମାରିଦେବେ। ତ ବାସ୍ ଇଟା ଦେଖୁନ୍, ମୁଇଁ କର୍ଲା କାଟିଦେଲି, ଧୁଇ ଧୁଆ କରି କର୍ଲା ଟିକେ ଭାଜିଦେବି ଆଉ ଗୁଟେ କାଣାଟେ କରିଦେବି। ଆଉ ତାପରେ ଯାଇକିରି ମୋର୍ କାମ୍ ବୁତା ସର୍ବା। ଆଉ ଇ ଟାଇମ୍ରେ କିନି କ୍ରିଷ୍ଣାର ଏଥର ଲାଟ୍ରିନ୍ର ଟାଇମିଂଟା ଗଡ଼ବଡ଼ ହେଇଯାଇଛେ, ତ ସେ କେତେବେଲେ ବି ଲାଟ୍ରିନ୍ କରିଦେସି, କେତେବେଲେ ବି ଝାଡ଼ା କରିଦେସି, ତ ହେଥିର୍ଲାଗି କିନି ଟିକେ ପ୍ରୋବ୍ଲେମ୍ ହେସି। ତ ଠିକ୍ ମୁଇଁ ରନ୍ଧାବଢ଼ା ଇଟା ପ୍ରାୟ ନିହେ କରିସାରେ, ଇଟା କର୍ଲାକେ ବସେଇ ଦେଇଥିଲି, ଆଉ ଗୁଟେ କାଣାଟେ ହେନ୍ତା କର୍ମି ବୋଲି ଭାବୁଥିଲି, ଆଉ ନାଇକେଁ କ୍ରିଷ୍ଣା ଏଇଟା ଝାଡ଼ା କଲା, ତାପରେ ମତେ ଇନୁ ଯିବାର୍କେ ପଡ଼ଲା, ତାପରେ ମୋର୍ ମା ବାକିଟା କଲା। ତ ଏନ୍ତା ହେସି ଆଜକାଲ୍, ହେନ୍ତା ଏ ଛୁଆ ପିଲା ଯାହାର ହେଇଯିବେ ନା, ତ ଇ ସବୁ ଜିନିଷ୍ ହେସି, ନା ଖାଇ ପାରବ ଠିକ୍ ସେ, ନା ରାନ୍ଧି ବାଢ଼ି ପାରବ, ନା କିଛି କାମ୍ କରି ପାରବ। ତ ହେନ୍ତା ହେଇଛେ, ବାକି ହେଟା ବି ବହୁତ ଖୁସି ଲାଗ୍ସି। ଆଉ ହେଟା ନାଇଁ ଥିଲା ବେଲେ ତ କେତେ ଦୁଃଖ ଲାଗୁଥିଲା, ତ ହେଟା ଅଛି ବେଲେ ବି ବହୁତ ଖୁସ୍ ଲାଗୁଛେ ଇ ସବୁ କରିକିରି ବି। ତ ବାସ୍ ସେଟା କର୍ଲା ଭଜା ବସେଇ ଦେଇଛେଁ, ତାପରେ ଇଆଡ଼େ ମୁଇଁ ଶାଗ୍ ଖଟି ଦେବି, ବରି ଦେଇକରି, ଉଇଲ୍ ଦେଇକରି, ଆଉ ତାପରେ ମୋର୍ ରନ୍ଧା ବି ସରିଯିବା, ତାପରେ ମୁଇଁ କ୍ରିଷ୍ଣାକେ ସଫା କର୍ମି। ବାକି ତରକାରୀ ଗୁଟେ ବାକି ଥିଲା, ଯେନ୍ଟା କି ମା ରାନ୍ଧଲା, ମୁଇଁ ଆଉ ନାଇଁ ରାନ୍ଧିନ। ତ ଦେଖୁନ୍, ଇଟା ମୁଇଁ ସାଦା ଭାଜି କରୁଛେଁ, ସାଦା ଭାଜି ମାନେ ଖଡ଼ାର ଭାଜି ନାଇଁ ଥିସି କେଁ, ସେଟା। ତ ଇନ ମୁଇଁ ଉଇଲ୍ ଦେଲି, ସୁର୍ଷୋ ଦେଲି, ଶୁଖା ମିର୍ଚା ଆଉ ବରି ଗୁଡ଼ାଦୁ ଚୁରି କରି ଦେଇ ଦେଇଛେଁ, ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଶାଗ୍କେ ବି ଦେଇଦେମି। ଆଉ ଏନ୍ତା ଶାଗ୍ଟା କାଣା ହେସି ନା, କଏଁଲି ଶାଗ୍ ଏ କିନି ବେଲେ ଅଗବା ଥିପେ ହେସି, ତ ଫିର୍ ବି ଭଲ୍ ଲାଗ୍ସି, ଟେଷ୍ଟି ଟେଷ୍ଟି ପୁରା। ଆଉ ମୋର୍ ମା'ର ଇଚ୍ଛା ଥିଲା କି ମୁନଗା ଶାଗ୍ ଖାଏବାର୍, ହେଲେ ମୋର୍ ପାଖେ ମୁନଗା ଶାଗ୍ ନାଇଁ ଥାଇ, ବଜାରୁ ବି ନାଇଁ ମିଲୁଥାଇ, ଗଛେ ଥିଲା ହେଲେ ଚଢ଼ବାର୍ କେ ଲୋକ୍ ନାଇଁ। ତ ଦେଖୁନ୍, ଇଟା ମୁଇଁ ଝାଡ଼ା କଲା, ତ ମୁଇଁ ଇଟା କିନି, ତାହାକେ ସଫା କଲା ବେଲକେ ମୋର୍ ଶାଢ଼ୀ ଭିଜି ଯାଇଥିଲା, ତ ମୁଇଁ ହେଥିର୍ ଲାଗି ଇଟାକେ ପାଲ୍ଟି ଦେଇଛେଁ। ଆଉ ତାପରେ ତାର୍ ବୋଟଲ୍ ଗୁଡ଼ାକେ ଦେଖୁନ୍, ଇଟା 5 ମିନିଟ୍ ତକ୍ ମୁଇଁ ଫୁଟେଇଛେଁ। ତ ଫୁଟାଲା ପରେ ଇଟାକେ ମୁଇଁ ଏନ୍ତା ତାର୍ ସଫା କଲା ବ୍ରସ୍ ରଖିଛେଁ ଡବା ମାନକର୍, ତ ସେଥି ମୁଇଁ ଇଟାକେ ସଫା କରିଦଉଛେଁ। ଏନ୍ତା ସଫା ସୁତରା କରିକିରି ଇଟା ମାନକୁ ରଖିଦେଇଥିବି। ଯେତେବେଲେ 6 ମନ୍ଥ କମ୍ପ୍ଲିଟ୍ ହେଇଯିବା କ୍ରିଷ୍ଣାକେ, ସେ ଟାଇମ୍ରେ ମୁଇଁ ତାହାକେ ପାଏନ୍ ଦେବି କି କିଛି ଦେବି। ହେନ୍ତା ତ ବୋଟଲ୍ ସେ ନେବାର୍ ନାଇଁ, ବାକି ଫିର୍ ବି ପାଏନ୍ ପୁନା ଦେଲେ ଭେଲ୍ ପିଇବା, ଟିକେ ବଡ଼୍ ହେଇଯାଇଥିବା ନ ବେଲେ। ତ ବାସ୍ ଇଟା ସଫା ସୁତରା କରିକିରି ରଖି ରୁଖା ଦେବି, ତାର୍ ପରେ ମୋର୍ ବାକି କବାର୍ କର୍ମି ଖାନା ପିନା ଯେନ୍ଟା ବି, ତାପରେ ଘୁରିକିନା ସବୁ କିଛି ଅଛେ ନ ବହୁତ୍ କାମ୍। ତ ବସ୍, ଆଉ ମତେ ବହୁତ୍ ଲୋକ୍ କହୁଥିଲେ, "ଦିଦି, ତମେ ସୁରତ ତ ନାଇଁ ଗଲ ଇହାଦି, ତ ଆଉ କେବେ ଯିବାର୍ ପ୍ଲାନ୍ କରିଛ?" କହିକିରି। ଆଉ କେବେ ବେଲେ ଦେଖ, ଆମେ 16 ତାରିଖ ଅଛେ ଯିବାର୍ଟା, ଆଉ କେଭେ ମାନେ କି ଆଏବାର୍ଟା ବି 21 ତାରିଖକେ ଅଛେ, ଆଉ କନଫର୍ମ ଅଛେ ଦୁହି ଟିକଟ୍ ଆଏବାର୍ ଯିବାର୍। ତ ଆମେ 16 ତାରିଖ ଯିମୁ, 21 ତାରିଖ ରିଟର୍ନ ଆସ୍ମୁ। ଆଉ ଇଥର ଯେନ୍ ଯାଇଥିତୁ କିନି, ଇଟା ଆମର୍ 23 ତାରିଖ ରାତି ଯେନ୍ ଥିଲା କହେଲି, 22 ତାରିଖ ରାତି ମାନେ 23 ତାରିଖ, କନଫ୍ୟୁଜ୍ ହେଇଯିସି କାଏଁ ମୁଇଁ। ତ ସେଟା କିନି ଆଏବାର୍ଟା କନଫର୍ମ ନାଇଁ ଥାଇ, ମାନେ ଆଏଲା ବେଲେ ଯଦି କନଫର୍ମ ନାଇଁ ହେଇଥିତା ବେଲେ ଦୁଃଖ ବି ପାଇଥିତୁ। ଭଗବାନ୍ ଯେନ୍ଟା କରସି କିନି ଭଲ୍ ଲାଗି ହିଁ କରସି, ହେଟା ତ ସତ୍ କଥା ହେ। କ୍ରିଷ୍ଣାର୍ ଦେହ ବି ଟିକେ ଖରାପ୍ ହେଇଗଲା, ଭାଏଲ୍ ଆମେ ହେନ୍କେ ଯାଇଥିତୁ, ଖରାପ୍ ହେଇଥିତା ହେଲେ କିଏ ଜାନେ କାଣା କରିଥିତୁ ଯେ। ମା'ର୍ ଦେହ ବି ଦେଖ ଖରାପ୍ ହେଇଗଲା, ତ ସବୁଆଡ଼ୁ ଭଗବାନ୍ ଇଟା ଅଟକଉଥିଲା ଆମକୁ କି ନାଇଁ ଯ ବୋଲିକରି, ତ ହେଇଥିର୍ ଲାଗି ହିଁ ହେଲା ଇଟା। ଆଉ ଯେନ୍ଟା ହେଲା ଭଲ୍ ହେଲା, କେନ୍ସିଟା ବି ମାନେ ଭଗବାନ୍ କରସନ୍ କିନି ସେଟା ଭଲ୍ ଲାଗି ହିଁ କରସନ୍। ତ ବାସ୍ ଇଟା ସନ୍ଧ୍ୟା ବେଲର୍ ଟାଇମ୍ ଥିଲା, ମୁଇଁ ମୋର୍ ମୁହଁକେ ଟିକେ ଫେସ୍ ୱାଶ୍ କଲି, କରିକିରି ଇଟା ମଖା ଘଷା ଟିକେ କରିଦଉଛେଁ। ମା କହୁଥିଲା କି ଆଜକା ଟିକେ ସୁନାରୀ ଦୁକାନ୍କେ ଯିମା ବୋଲି। ମୋର୍ ମାମୁର ନେଇକେ ଝିର ବିହା ଅଛେ, ମାମୁର୍ ଝି ବେଲେ ଆମର୍ ଘରେ ଯେନ୍ ରହେସି ରିଙ୍କି, ତାର୍ ଦିଦିର। ତ ତାର୍ ଦିଦି ଲାଗି ଇଟା ପାଉଁଜି ଘିନିଛୁଁ ଆମେ। ଦେଖୁନ୍, ମୋର୍ ମା ଦଉଛେ ପାଏଜଲ୍, ଆଉ ମୋର୍ ଦାଦା, ମାନେ ମୋର୍ ମାର ମା, ଦାଦା ବୁଢ଼ା, ସେ ଦଉଛେ ମୁଦି। ତ ସେଟା ଆନିକିରି ଆମେ ଇଟା ଆସ୍ଲୁଁ। ଦେଖୁନ୍, ପାଏଜଲ୍ଟା ହଉଛେ 6 ଭରି ଆଡ଼କେ ଅଛେ, ଆଉ ଇଟା ପଡ଼ିଛେ 5000 ଆଡ଼କେ। ଆଉ ମୁଦିଟା ବି ହେଇ 5000 ଆଡ଼କେ ହିଁ ପଡ଼ିଛେ, ବେଶୀ ବଡ଼ଟା ନାଇଁ। ସବୁ ନାତି ନାତେନ୍ ମାନଙ୍କୁ ଯେନ୍ତାଟା ଦେଇଛେ ମୋର୍ ଦାଦା, ହେନ୍ତାଟା ସବକେ ଦଉଛେ ଇଟା। ତ ବାସ୍ ଏଇଟା ତ ରିଙ୍କିର ଦିଦିର ବିହା ଅଛି, ପ୍ରୀତି, ଆପଣମାନେ ତ ଦେଖିଥିବେ ଫଟୋ, ଭିଡ଼ିଓ। ତ ତାର୍ ବି ବିହାରେ ତ ଆମେ ନାଇଁ ଥାଉଁ, ଆମେ ଯେନ୍ଟା ଦେବାର୍ କଥା ଦେଇଦେମୁ, ବାକି ଆମେ ଯେଇ ନାଇଁ ପାରୁଁ, କାଏଁଯେ ବେଲେ ସେ ଟାଇମ୍ରେ ଆମେ ଥିମୁ ସୁରତରେ। 16 ତାରିଖ ସୁରତରେ ଯିମୁ, 21 ତାରିଖ ସେନୁ ଟ୍ରେନ୍ ବସ୍ମୁ, ଆଉ 22 ତାରିଖ ପହଞ୍ଚିମୁ। ଆଉ ରିଙ୍କିର୍ ଦିଦିର୍ ବିହା ହଉଛେ 21 ତାରିଖ। ତ ମୋର୍ ମାମୁଁ ବି ରିସ୍ମି ହଉଥିଲେ, ଆଉ ନାଇକେଁ ସେ ଟୁକେଲ୍ ବି ରିସ୍ମି ହଉଥିଲା ମୋର୍ ବିହାରେ ନି ଆସ ବୋଲି। ଆଉ ମୋର୍ ମା ହେଥିର୍ ଲାଗି ନାଇଁ ଯାଏ ସୁରତ ଆମର୍ ସାଙ୍ଗେ କି ତାର୍ ବିହା ଆଟେଣ୍ଡ କରବା। ତ ଚାଲୁନ୍ ଫେର୍ ଇ ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ଟା।